ଆଜ୍ଞା ମାନେ ଜୁହାର। ମହା ମୁସ୍କିଲ ହେ। ହପ୍ତେ ହେଲା ଆମେ ଗୁଟେ ଭିଡିଓଟେ ଅପଲୋଡ କରିଥିଲି, ଯେନ୍ଟା କି ଘୁସରାମୁଣ୍ଡା ଗାଁରେ ଗୁଟେ ଘଟଣା ଘଟିଥିଲା, ଗୁଟେ SC କାଷ୍ଟର ଗଣା କାଷ୍ଟର ଟୁକେଲ ଯେ ଗୁଟେ ଅଙ୍ଗନବାଡ଼ିରେ ପାଚିକା ଚାକିରି ପାଇଥିଲା, ଯେନ୍ଟା କି ଲୋକ୍ ବିରୋଧ କରିଥିଲେ, ସେ ବିଷୟରେ ମୁଇଁ ଗୁଟେ ଭିଡିଓଟେ ବନେଇଥିଲି, ଯେନ୍ଟା ପାଖାପାଖି 40,000 ଲୋକ୍ ଦେଖିଲେନ, ଯେନ୍ଥିର୍ ଭିତରୁ 95% ଲୋକ୍ ଜିନିଷ୍କେ ସତ୍ ବୋଲି ମାନୁଛନ୍, କମେଣ୍ଟରେ ଜନେଇଛନ୍ ବି, କମେଣ୍ଟରେ ଜନେଇଛନ୍ ବି, ଆର୍ ସପୋର୍ଟ କରିଛନ୍। ଆର୍ କିଛି ଲୋକ୍ ଅଛନ୍ ଯେନ୍ଟା କି ଛୋଟ୍ ଚିନ୍ତାଧାରା ତାକର୍, ନାହେଲା କଥା କମେଣ୍ଟରେ କହିଛନ୍, ଗଣାମାନଙ୍କୁ ଗଣା ହିସାବରେ ରହବାର୍ କଥା, ମାନେ କୋଟା କେନ୍ତା ନଉଛନ୍, ଆଉ ଦେଖିଲେ ପିଟବାର୍ କଥା, ଧରତୀକେ ପହେଲା କିଏ ଆଏଲା, ଆଉ ବି ଖରାପ୍ ଖରାପ୍ ଜିନିଷ୍ ଅଛେ, ନାଇଁ ଛିବାର୍ କଥା, ଯେନ୍ଟା ଭଲ୍ ଜିନିଷ୍ ନୁହେଁ। ଆର୍ ଏନ୍ତା କମେଣ୍ଟ ବି କରିଛନ୍ ଯେନ୍ଟା କହି ନାଇଁ ହୁଏ। କିନ୍ତୁ ଗୁଟେ କଥା ମୁଇଁ ଆପଣମାନଙ୍କୁ କହବାକେ ଚାହୁଁଛେ, ଯେତ୍କି ଲୋକ୍ ବି ଭିଡିଓ ଦେଖିଛନ୍, ସେଟା ଖାଲି SC caste ବାଲେ ନାଇଁ ଦେଖି, ଅଦର କାଷ୍ଟ ବାଲେ ବି ଦେଖିଛନ୍। ଆର୍ ତାକର୍ ନାଁ ଗାଁ ଟାଇଟିଲ୍ ପଢ଼ଲେ ଜନା ପଡୁଛେ ସେମାନେ ଅଦର କାଷ୍ଟର ଆନ୍, ଯେନ୍ ମାନେ କି ଇ ଜିନିଷ୍କେ ବିରୋଧ କରିଛନ୍ ଆର୍ ସପୋର୍ଟ ବି କରିଛନ୍। ତ ସେ ଆଜ୍ଞା ମାନଙ୍କୁ ଦିଲ୍ ସେ ବହୁତ ବହୁତ ଧନ୍ୟବାଦ, ଜୁହାର, କି ଆପଣମାନଙ୍କର ଏନ୍ତା କିଛି ଲୋକ୍ ଅଛନ୍ ବୋଲିକିରି ସମାଜରେ ଇ SC caste ଯେନ୍ ଅଛନ୍, ଛୋଟ୍ ଜାଏତ୍ ଯେନ୍ ଅଛନ୍, ତାକର୍ କିଛି ସମ୍ମାନ ଅଛେ, ଏତ୍କି ଅତ୍ୟାଚାର ନାଇଁ ହେବାର୍। ଆପଣମାନଙ୍କର ଚିନ୍ତାଧାରାକେ ସେଲ୍ୟୁଟ୍ ଆଜ୍ଞା, ସେଲ୍ୟୁଟ୍। ବହୁତ ବଢ଼ିଆ। ତ ଗୁଟେ କଥା ମୁଇଁ କହବାକେ ଚାହେମି ଯେ, ଯେ ବିରୋଧ କରୁଛନ୍, ପିଟମୁ ମାରମୁ ବି ବୋଲୁଛନ୍, ଆପଣମାନଙ୍କୁ ଗୁଟେ କଥା ମୁଇଁ କହେମି ଯେ, ପିଟବେ କେନ୍ତା କରି ଆଜ୍ଞା? ଆପଣମାନେ ଗଣାମାନଙ୍କୁ ନାଇଁ ଛିଅନ୍, ଛୋଟ୍ ଜାଏତ୍କେ ନାଇଁ ଛିଅନ୍, ତ କେନ୍ତା କରି ପିଟବେ? ମହା ମୁସ୍କିଲ ହେ ନା। ଆଉ ଗୁଟେ କଥା କହେମି, SC caste ଯେନ୍ ଅଛନ୍, ଛୋଟ୍ କାଷ୍ଟ ଯେନ୍ ଅଛନ୍, ଆପଣମାନଙ୍କର ସମାଜ ଭିତରକେ ସାମାଜିକ କାମ ଯେନ୍ ବିହା, ବରପନ, ମଲା, ହଜା, କାଣା ଯେନ୍ କରୁଛନ୍, ସେ ଭିତରକେ ଯିବାର୍ ଲାଗି ବାଧ୍ୟ କରୁଛନ୍, ବଏଲେ ଆମକୁ ମିଶ, ମିଶ, ଛିମୁ ବୋଲିକିରି? ନାଇଁ ତ। ଆପଣଙ୍କର ଘରର ପର୍ସନାଲ କାମ କି ଗାଁ ବି ହେଲା, କହୁଛନ୍ ବଏଲେ ବାଧ୍ୟ କରୁଛନ୍ ବଏଲେ ଯିମୁ ବୋଲିକିରି? ନାଇଁ ତ। ମୋର୍ ଭିଡିଓ ବନାବାର ଉଦ୍ଦେଶ୍ୟ ହେଲା, ମୋର୍ କହେବାର୍ ମାନେ ଗୁଟେ ଜିନିଷ୍ ହେ, ଯେନ୍ ଯେନ୍ ମାନେ ଖରାପ କମେଣ୍ଟ କରିଛନ୍, ସେ ତାକୁ ମାନଙ୍କୁ ମୁଇଁ ଟିକେ କହେମି କି କାନ୍, ନାକ୍, ଆଁଖ୍, କାନ୍ ଖୋଲିକରି ଧ୍ୟାନ ସେ ପୁରା ଭଲ୍ ମାଇଣ୍ଡ ଟିକେ ଶୁନୁନ୍, କମ୍ ସେ କମ୍ ଚିନ୍ତାଧାରାଟା ଟିକେ ଭଲ୍ ରହେବା, ବୁଝିଲ କି ନି? ତ ତାହାକୁ ଗୁଟେ କଥା କହେମି ମୁଇଁ, ଅଙ୍ଗନବାଡ଼ି, ସ୍କୁଲ, କଲେଜ, ଯେନ୍ଟା କି ଗୁଟେ ଶିକ୍ଷାନୁଷ୍ଠାନ, ଯେନ୍ଟା ଗୁଟେ ମନ୍ଦିର୍ନୁ ବି ପବିତ୍ର ଜାଗା ବୋଲି ମାନସନ୍ ଲୋକ୍। ଅଙ୍ଗନବାଡ଼ି ପରେ ଆଜ୍ଞା ଛୁଆମାନେ ଯାଏସନ୍, ଛୁଆମାନେ ଭଗବାନ ସ୍ୱରୂପ ସେ ଜାଗା ମାନେ। ଆଉ ଗୁଟେ ଡାକ୍ତରଖାନା, ଭଗବାନ ପରେ ଡାକ୍ତରକେ ଲୋକ୍ ଭଗବାନ ମାନୁଛନ୍, ଦୁଇ ନମ୍ବର ଭଗବାନ ମାନୁଛନ୍। ତ ସେ କଥା ମୁଇଁ କହୁଛେଁ, ଅଙ୍ଗନବାଡ଼ି, ସ୍କୁଲ, ଡାକ୍ତରଖାନା, ମନ୍ଦିର୍, କମ୍ ସେ କମ୍ ଇ ଜାଗା ମାନକୁ ତ ହେଲେ ଆଜ୍ଞା ମାନେ ବାଇ ନା କରୁନ୍, ଜାତି ଭେଦ ଭାବ ନା କରୁନ୍, ଛୁଆଁ ଅଛୁଆଁ ଏ ସବୁ ଛାଡ଼ି ନଉନ୍। ଆପଣଙ୍କର ସମାଜ ଭିତରେ କି ପର୍ସନାଲ କାମକେ ଆମେ ନାଇଁ କହେବାର୍। ଆପଣଙ୍କର ସମାଜ କାମ ଆପଣ ହିସାବେ କରୁନ୍, ପର୍ସନାଲ କାମ ପର୍ସନାଲ ହିସାବେ କରୁନ୍। SC ମାନେ ଜବରଦସ୍ତି ସେ ଜାଗାକେ ଯିବାର୍କେ ବି ନାଇଁ ଚାହେବାର୍, ଛାଡ଼ୁନ୍, ସେଟା ପଛର କଥା। କିନ୍ତୁ ସ୍କୁଲ, କଲେଜ, ଅଙ୍ଗନବାଡ଼ି, ମନ୍ଦିର, ଡାକ୍ତରଖାନା, ଇ ଜାଗା ମାନକୁ କମ୍ ସେ କମ୍ ଇ ଜିନିଷଟା ହଟେଇ ନଉନ୍। ମୋର୍ କହେବାର୍ ମାନେ ହେଟା। ଆଉ ଇ କଥାକେ ଟିକେ ଚିନ୍ତା କରୁନ୍ ଆଜ୍ଞା ମାନେ ଭଲସେ, ବୁଝିଲେ ତ? ଦୁଇ ଦିନିଆ ଜୀବନ ଆଜ୍ଞା ମାନେ, କାଣା ନେଇକରି ଯିମା, ବୁଝିଲେ କି ନି? କେତେବେଲେ କେତେବେଲେ କାଣା ଅସୁବିଧା ପଡ଼ିଯିବା ଭାବି ନା ପାରୁନ୍, ମହା ମୁସ୍କିଲ ହେ। ତ ଆଜ୍ଞା ମାନେ, ଆଉ ଥରେ ମୁଇଁ ଗୁଟେ କଥା କହେବାକେ ଚାହୁଁଛେ, ଯେନ୍ ମାନେ ବି ଭିଡିଓକେ ସପୋର୍ଟ କରିଛନ୍, ସେମାନଙ୍କୁ ଦିଲ୍ ସେ ଧନ୍ୟବାଦ। ତ ଆଜିର କଥା ଆଜ୍ଞା ଏତ୍କି ହେ, କହେଲେ ବହୁତ କଥା ବଢ଼ବା, ବହୁତ ଆଗକେ ଯିବା। ଜୁହାର।